ଓମ୍ ଶାନ୍ତି। 30/4/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ତୁମେ ବାବାର ସାମନା ଥି ବସିକି ପାଠ ପଢ଼ୁଛ, ତୁମକୁ ସତ୍ଯୁଗର ସମ୍ପତ୍ତି ପାଇବାର୍ ଲାଗି ପାବନ ଜରୁର ବନବାର୍‌କେ ପଡ଼ବା। ଆଜ୍ ବାବା ପର୍ସନ ଥି ପଚରଉଛନ୍ ଯେ, ବାବା ଏନ୍ତା କେନ୍ ଧନ୍ଦା କହେସନ୍, ଯେନ୍ଟା କି ତୁମେ ଛୁଆମାନେ ଖାଲି ଜାନିଛ? ବାବା ଉତ୍ତର ଥି କହୁଛନ୍ ଯେ, ତୁମେ ଜାନିଛ, ବାବା ଆମର ବାପ୍, ଶିକ୍ଷକ ଆର୍ ସଦ୍ଗୁରୁ ଭି ଆଏ। ବାବା କଳ୍ପର ସଙ୍ଗମ ଯୁଗେ ଆଏସନ୍। ଇ ପୁରନା ଦୁନିଆକେ ନୂଆ ବନାବାର୍ ଲାଗିର୍ ଆର୍ ଏକ୍ ସନାତନ ଧରମର ସ୍ଥାପନ କରବାର୍ ଲାଗିର୍ ବାବା ଆମର୍ ଛୁଆମାନକୁ ମୁନୁଷ୍‌ରୁ ଦେବତା ବନାବାର୍ ଲାଗିର୍ ପାଠ ପଢ଼ଉଛନ୍। ଇ ଧନ୍ଦା ଆମର୍ ଛୁଆମାନକର୍ ଛଡ଼ା ଆର୍ କିଏ ନି ଜାନନ୍। ଆଜ୍ ବାବା ଗୀତ ସୁନଉଛନ୍, भोलेनाथ से निराला जग में और कोई नहीं। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷଥୁ ହଜି କରି ମିଲିଥିବା ଛୁଆମାନକୁ ବାବ୍ ଆର୍ ଦାଦାର ଜୁହାର। ଆର୍ ଆମର୍ ଛୁଆ ପିଲାମାନକର୍ ଭି ବାବ୍ ଦାଦାକେ ଜୁହାର ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାରଣା ଥି କହୁଛନ୍, 1 ନମ୍ବର ପଏଣ୍ଟ, ବାବାର ଠାନେ ଯେନ୍ ପବିତ୍ର ରହେବାର୍ ପ୍ରତିଜ୍ଞା କରିଛ, ସେଟା କେବେ ବି ନି ପାସରିବ, ହେଥିରେ ପକ୍କା ରହେବ। କାମ କ୍ରୋଧର ଭୂତ ଉପରେ ବିଜୟ ନିଶ୍ଚୟ ପାଏବ। 2 ନମ୍ବର ପଏଣ୍ଟରେ ବାବା କହୁଛନ୍, ଚାଲ୍ଲା ବୁଲ୍ଲା ସବୁ କାମ କଲା ବେଲେ ବାବ୍‌କେ ସୋର କରବ। ଏବେ ଇ ନାଟକ ପୁରା ହଉଛେ। ହେଥିର୍ ଲାଗି ଇ ଶେଷ ଜନମ ଥି ପବିତ୍ର ଜରୁର ରହେବ। ଆଜ୍ ବାବା ବରଦାନ ଦଉଛନ୍, ଏକ ଲଗନ, ଏକ ଭରସା ଆର୍ ଏକ ରସ ଅବସ୍ଥା ଦ୍ୱାରା ସଦା ନିର୍ବିଘ୍ନ ରହେଲା ବାଲା ନିବାରଣ ସ୍ୱରୂପ ଭବ। ବିସ୍ତାର ଥି ବାବା କହୁଛନ୍, ସବୁବେଲେ ଏକ ବାବ୍‌ର ଲଗନ, ବାବ୍‌ର କର୍ତ୍ତବ୍ୟର ଲଗନ ଥି ଏନ୍ତା ମଗନ ରହେଲେ ସଂସାରର କେନ୍ସି ଭି ଜିନିଷ୍, ବ୍ୟକ୍ତି ଅଛନ୍ ବୋଲି ଅନୁଭବ ନି ହୁଏ। ଏନ୍ତା ଏକ ଲଗନ, ଏକ ଭରସା ଆର୍ ଏକ ରସ ଅବସ୍ଥା ଥି ରହେଲା ବାଲା ଛୁଆମାନେ ସବୁବେଲେ ନିର୍ବିଘ୍ନ ହୋଇକି ଚଢ଼୍‌ତି କଲାର ଅନୁଭବ କରସନ୍। ସେମାନେ କାରଣକେ ନିବାରଣ ଥି ବଦଲେଇ ଦେସନ୍। କାରଣକେ ଦେଖିକି କମଜୋର ନି ହୁଅନ୍, ନିବାରଣ ସ୍ୱରୂପ ବନି ଯାଏସନ୍। ଆଜ୍ ବାବା ସ୍ଲୋଗନ ଥି କହୁଛନ୍, ଅଶରୀର ବନବାର୍ ଲାଗିର୍ ହେଲେ ମୌନ ଥି ରହେବାର୍‌କେ ହେବା। ଇଟା ହି ନିୟମ ଆଏ। ଓମ୍ ଶାନ୍ତି।